ହେଁ? କେତେ ଥର ପ୍ରୋସିଡିଂ କନି ନା ମିଟିଂ ଥି, ଇ ରାସ୍ତା ଲାଗି, ଆରୁ ଇ କଲଭର୍ଟ ଲାଗି? କେତେ ଥର କ୍ୟାନସେଲ କଲେ ନା? ବିଡିଓ ସାର୍ କେ ବୋଲି। ଏଇ ଆଜ୍ଞା, ଇ କାମ ଷ୍ଟାର୍ଟ ହେବାର ଆଗରୁ କେଁ ହେଲା ଯେ ଇଠାନେ ଫଲକ ନେ ବନାଲେ? ଆପଣଙ୍କର ପ୍ରୋସିଜର ଏଇଟା ନାଇଁ ନା କେଁ? ହେଁ? ଅଛି ନା ତ କାଁ ହେଲା ଯେ ନାଇଁ ହେବା? ଯେ ଦାଦାଗିରି କରୁଛନ୍ କେଁ? ହେଁ? ଦାଦାଗିରି କରବେ କେଁ ଏଠାନେ କାମ? ପୁରା ତୁରେକେଲା ବ୍ଲକ କେ ନେକେ ସବୁ ଚୋର ମିଶି କରି ନେକେ ତମେ ମାନେ ସବୁ ସାରି ଦେଲ ନା। ତମେ ମାନକେ ଚୋର ମାନକେ ଧରବାର ଲାଗି ନେକେ କେହି ନାଇଁ ଇଣ୍ଟରେଷ୍ଟ ଦେବାର କିନି। ଇହାଦେ ବମ୍ବୁ ଦେମି, ବମ୍ବୁ। ବିନା ପତ୍ରକର, ବିନା ଏଠାନେ ଏଇଟା ନାଇଁ କରି କରି, ଫଲକ ନାଇଁ ବନେଇ କରି, ବିନା ବାଇପାସ ରୋଡ ବନେଇ କରି, ଇଟା ଭାଙ୍ଗବାର ଜରୁରୀ ଥିଲା? ଏତ୍କି ଇମର୍ଜେନ୍ସି ଥିଲା? ଫଲକ ବନା ହେବା। କେବେ ବନାବେ? ଲେଆଉଟ ଦେଇଥିଲେ କାମ କରବାର ଲାଗି? ଲେଆଉଟ ଦେଇଥିଲେ କେଁ? ଡାଇଭର୍ସନ କରବାର। ଡାଇଭର୍ସନ କାଁ ହେଲା ଯେ ନାଇଁ ହେଇ? ଡାଇଭର୍ସନ କୁହା ହେଇଛି। କାଁ ହେଲା, କୁହା ହେଇଥିଲା, କାଁ ହେଲା ଯେ ନାଇଁ ହେଇ? ହେବା। ହେଁ? ଇନେ କେତେଟା ଛୁଆ ପାଠ ପଢୁଛନ୍? କେତେଟା ଛୁଆ ପାଠ ପଢୁଛନ୍? କେତେଟା ଛୁଆ ପାଠ ପଢୁଛନ୍? ଇନେ କେତେଟା ଛୁଆ ପାଠ ପଢୁଛନ୍? ହେଁ? କେତେଟା ଛୁଆ ପାଠ ପଢୁଛନ୍ ମତେ କହୁନ୍ ତ? ଆପଣଙ୍କର ଛୁଆ ବି ରାସ୍ତାରେ ଯାଉଥିବା, ଆପଣଙ୍କୁ ଲାଜ ସରମ ଲାଗବାର କଥା ଆଜ୍ଞା, ଯେ ଚୋର ମାନ ସାଙ୍ଗେ ମିଶି କରି ଚୋର ହଉଛନ୍। କେତେ ଥର ପକାନି ନାଇଁ କାମ ଲାଗି, ନିଜର ପଇସା, ଓନ୍ ପଇସା ଥି ନେକେ ଇ ରାସ୍ତା ଇଟା କଲଭର୍ଟ ମୁଇଁ ନିଜେ ବନେଇଛେଁ। ଆର୍ ମୋର୍ ଇ ରାସ୍ତା ନେକେ ଘର ଯିବାର ଲାଗି ରାସ୍ତା ବନେଇଛେଁ, ହେଟା ଭାଙ୍ଗିଥିଲା, ବନେଇଥିଲେ ଆପଣ ଆସିଥିଲେ, ଆସିକରି ଚୁପଚାପ ଭାଙ୍ଗବାଟେ ଚାଲୁ କରିଦେଲେ। ବାପର ସମ୍ପତ୍ତି ହେ, ଜନତାର ପଇସା, ଜନତାର ସୁବିଧା ଲାଗି। ହେଲା, ପହଲା ବାଇପାସ ରୋଡ କାଁ ଯେନେ ବନି, ଇ ଜମିନ କାରଟା? କାର ଜମିନ ହେ? ଇ ଯେନ୍ କଲଭର୍ଟ ବି ଅଛି ନେକେ, ଏଟା ତମର ସରକାରୀ ଜମିନ ନେଇଛେ। ହେଟା ଅଛି ହେନ୍ତି ରାସ୍ତା, ଇଠାନେ ନାଇଁ ନା। ପ୍ରପର୍ଟି ମୋର ଜିଲ୍ଲାଟା ହେ। ହେଲା ବି ମୋର ନେଇ ଯାଏ ନା ଆଜ୍ଞା। ହେଁ? କେନ୍ତା ଇଟା କଲେ, କାଁ କାଜେ ଭାଙ୍ଗଲେ କହୁନ୍ ତ? ଲେଆଉଟ କେନ୍ତା ହେଲା ଯେ ଭାଙ୍ଗଲେ କହୁନ୍ ତ? ଏଇ ଆଜ୍ଞା, ଆପଣ କହୁନ୍। ଆପଣ ରେସ୍ପନ୍ସିବିଲିଟି ଅଛନ୍, ଇଟା କାଁ ଲାଗି ଭାଙ୍ଗଲେ ପହଲା? ଡାଇଭର୍ସନ ରୋଡ କରିକି ଭାଙ୍ଗିବେ। କାଁ ହେଲା ଯେନେ ଭାଙ୍ଗି? କାହାକୁ କହିଥିଲେ? କାହାକୁ କହିଥିଲେ? ଠିକାଦାର କିଏ ଅଛି? କେନ୍ ଠିକାଦାର? ଠିକାଦାର କିଏ ଅଛି କୁହନ୍ତୁ, ଡାକନ୍ତୁ। ଇ ଦାଦାଗିରି କରୁଛନ୍ କେଁ? ଇ ବିଜେପି ସରକାର ହେଲା କେ ଦାଦାଗିରି କରୁଛନ୍ କେଁ? ଶୁଣନ୍ତୁ ସାର୍। ହେଁ? ଆମେ ନା ପ୍ରଶାସନ ତ ସବୁ ଚୋର ହେଇଗଲେ ନା। ଶୁଣନ୍ତୁ, ପଞ୍ଚାୟତରେ ଆମେ ଅଛୁ। ଠକି କରି ଫର୍ଜି ବିଲ୍ ବନେଇ କରି ଆପଣ ମାନେ ଖାଉଛନ୍। ନଲେଜ ଥିବାର କଥା କି? ହେଁ, ଏଇଟା ବି ଚୋରେ ଖାଉଛନ୍। ଚେୟାରମ୍ୟାନ ଇଏ କର। ଚେୟାରମ୍ୟାନ କେ ଆଜି ଡାକି ଦେମି, ଆପଣଙ୍କର ଅଣ୍ଡରରେ ଅଛି ନା କାମ? ମୁଁ, ଶୁଣନ୍ତୁ, ମୋ ଏରିଆରେ ଅଛି। ମୁଁ ଜନତାର ପଇସା କେ ଲୁଟ। କିଏ ଗୁଟେ କେ ନି କହବାର ଯେ। ସରପଞ୍ଚ ବି ଜାଣିନି ନା, ସମିତି ଜାଣିନି। ସରପଞ୍ଚ ନି ଜାନବାର, ସମିତି ନି ଜାନବାର, ଶଲା ମୁଇଁ କାମ ପକାଲା ଲୋକ, ମୁଇଁ ନି ଜାନବାର, ମୁଇଁ ନିଜେ ନିଜର ଓନ୍ ପଇସା ଥି ଶଲା ଇ ରାସ୍ତା ବନଉଛେ ମୁଇଁ। ଆର୍ ଏବାର ମନ ମର୍ଜି ଥି ଭାଙ୍ଗି ଦେବ। ହଜାର ହଜାର ଛୁଆ ନେକେ ହେନ୍ତା କିନି କରି ଯିବେ। ହେଟା ବି ହେଟା ନାଇଁ ଆଜ୍ଞା, ଆପଣଙ୍କୁ 50 ଥର କହିଲି ନା ମୁଇଁ, ହେ ରାସ୍ତାର ଲାଗି। ଆଜ୍ଞା, 10 ଲାଖ ଗୁଟେ ଦଉନ୍। ଏବେ ଡେଲିଭରି ହେଇଯିବା। ଆପ୍ରୁଭ ହେଇছে ଏବେ। ଆଇଡିଏଫ ରେ ଆପ୍ରୁଭ ହେଇଛି 10 ଲକ୍ଷ। ଆଉ ଇଏ, ହେଁ? ବିଜେପି ପହଲା ଇ ଡଷ୍ଟ ଆପଣ ଡାଲିଥିଲେ? ଇ ଡଷ୍ଟ ଆପଣ ଡାଲିଛନ୍ କେଁ? କେନ୍ ଡାକିଛେ? ଗିରି ମାଝି ନିଜର ଓନ୍ ପଇସା ଥି କରୁଛେ, ନିଜର ସୁବିଧା ଲାଗି, ଛୁଆମାନଙ୍କର ସୁବିଧା ଲାଗି, ଜନତାର କାମ ଲାଗି। ପୁରା ରାସ୍ତା ଖରାପ ଥିଲା, ନିଜେ ବନାଇଛୁ। ସବୁ ତ ଲୁଟି ଦେଲେ ତୁରେକେଲା ବ୍ଲକ କେ। କି କାର ଦାଦାଗିରି ଥି, କେନ୍ ବଡ଼ ନେତାର ଦାଦାଗିରି ଥି କରୁଛନ୍ କହୁନ୍ ତ, ତାର ନାଁ ଟିକେ କହୁନ୍। ଆର୍ ତ ଫେର୍ ଜନତା କେ ଫୁଦ୍ଦୁ ଭାବିଛନ୍। ହେଁ? ଜନତାର ସୁବିଧା କରବାର ତ ନାଇଁ ନା, ଜନତା କେ ଲୁଟବାର ଚକର ଥି ଅଛନ୍ ସବୁ। ଗାଡ଼ି ବି ନି ଚାଲି ପାରେ ନାଇଁ। ବସ୍ ଯାସି ଲଦ ଲଦି ସିଧା ତଲ୍ ଆଡୁ ନେକେ ଜେସିବି ଲଗେ, ଜେସିବି ବୁଡି ଯାଇଥିଲା। ଆର୍ ଟେକା ଦେଇଛେ ଭିତରେ, କେଡେ କେଡେ ବଡ ବଡ ଟା ଲଗେଇଛନ୍, ଦେଖୁନ୍ ଯେ ଆଜ୍ଞା। ସବୁ ଇଟା ଆପଣଙ୍କର ଅଣ୍ଡରରେ କାମ ହେସି। ଆପଣ ନେକେ ଚୋର ମାନଙ୍କର ସାଙ୍ଗେ ସାଙ୍ଗେ ଚୋର କାମ କରୁଛନ୍। ଆଜ୍ଞା, ଆପଣ ବହୁତ ଭୁଲ କରୁଛନ୍। ମନମୁଖୀ ଯେ ନାଇଁ ହଉଛେ। ହେଁ? କେତେ ଥର ଆପଣ ଗୋଟେ ଥର ଶୁଣନ୍ତୁ। ଆଜ୍ଞା ବୋଲଛେ ଯେ ମଜାକ ଲାଗିଛେ କେଁ? କି ଦୁସରା ୱାର୍ଡ ଲଗାମୁ? ଆଜ୍ଞା ବୋଲ। ଏମସିଡିସି ଲଗାଲେ ବୁଆ ବୋଲବ।